Hi friends, welcome to my channel. ଆଏଜ୍ ମୁଇଁ ଥ୍ରେଡ଼ିଂ ବିଷୟରେ କିଛିଟା କହେବି। ଏଟା ମୁଇଁ ମୋର୍ ଗୁଟେ ଲକଡାଉନଟାରେ କେନ୍ତେ ଥ୍ରେଡ଼ିଂ କର୍ମା, ତାର୍ ବିଷୟରେ ଗୁଟେ ମୁଇଁ ମୋର୍ ଆଇଡ଼ିଆଟେ ଲଗେଇଛେଁ। ଆମେ ପାଟିରେ କାମୁଡ଼ି କରି ଯେନ୍ ସୂତାଟାକେ ଥ୍ରେଡ଼ିଂ କରୁଁ, ସେଟା ତ ଏବେ ଲକଡାଉନରେ ସେଟା ଏବେ ସେମିତି କରି ନି ହୁଏ, କାହିଁକିନା ଆମେ ମୁହଁରେ ମାସ୍କ ଲଗାମା। ତ ଏଟା ଦେଖିପାରୁଥିବ ମୁଇଁ କେନ୍ତେ କରୁଛେଁ। ଫାଷ୍ଟ ମୁଇଁ ସୂତାଟାକେ ଛିଣ୍ଡେଇ ଦେଲି, ଯେତ୍କି ମତେ ଦରକାର ମୁଇଁ ସେତ୍କି ସୂତାଟାକେ ଛିଣ୍ଡେଇ ଦେଲି। ତାପରେ ମୁଇଁ ମୋର୍ ଦୁଇଟା ଆଙ୍ଗୁଠିରେ ସୂତାର ଦୁଇଟା ଏଣ୍ଡକେ ଗୁଡ଼େଇ ନେବି, ହେଲା। ଦୁଇଟା ଏଣ୍ଡକେ ମୁଇଁ ଏପରି ଭାବେ ଗୁଡ଼େଇ ନଉଛେଁ। ଆଉ ଏଟାକୁ ବେଶୀ ପଛକେ ବି ନି ଗୁଡ଼ାମା, ନିଲେ ଆମକେ ଥ୍ରେଡ଼ିଂ କରବାରେ ଅସୁବିଧା ହେବା। ତାପରେ ଆଉ ଗୁଟେ ହାତରେ ଆମେ ଯେନ୍ତେ ନର୍ମାଲି ସୂତାଟାକେ ଗୋଲ ଗୋଲ ଘୁରଉଁ, ହେନ୍ତେ ମୁଇଁ ଘୁରେଇ ନେଲି। ତାପରେ ଏବେ ଦେଖିପାରୁଥିବ କେତେ ସହଜରେ ଏଇଟା ହଉଛି। ତ ଏଟା ମୁଇଁ ମୋର୍ ଆଡ଼ୁ ଗୁଟେ ଟ୍ରିକ୍ଟେ ଭାବିଛେଁ ଆଉ। ତ ଏଇପରି ଭାବେ ଆମେ କର୍ମା ହେଲେ ଆମକେ ମୁହଁରେ କାମୁଡ଼ିକି ବି ନି ପଡ଼େ ସେ ସୂତାଟା। ତ ଚାଲ ଦେଖ ମୁଇଁ କେନ୍ତେ କରୁଛେଁ। ଏଟା ହାଲକା ହାଲକା ଗ୍ରୋଥ୍ ବାହାରିଛି, ଦେଖିପାରୁଥିବ। ଯେତ୍କି ଏକ୍ସଟ୍ରା ଅଛି ମୁଇଁ ସେ ସବୁ ହିଁ ବାହାର କରିବି। ଆଉ ମୁଇଁ ବହୁତ ଭାବିଛେଁ ଏଇ ବିଷୟରେ କି କେନ୍ତେ କରି ହେବା। ତ ପ୍ରାୟ ମୁଇଁ ଯାହାର ଦେଖୁଛେଁ, ଜାନିଛେଁ, ଗୁଟେ ବେଙ୍କରେ ଗୁଟେ ପଟ୍ଟିଟେ ବାନ୍ଧୁଛନ୍, ତାପରେ ସେଇଠି ସୂତାଟାକେ ଗୁଡ଼େଇ କରି ବେଙ୍କରେ ଥ୍ରେଡ଼ିଂ କରାହଉଛି। ତ ସେଟା ବି ଟିକେ ଠିକ୍ ହିଁ ଅଛି, କିନ୍ତୁ ମୋକେ ସେଟା ଏତେ ଠିକ୍ ନି ଲାଗଲା। ତ ମୁଇଁ ମୋର୍ ଆଡ଼ୁ ଗୁଟେ ଏଟା ଭାବିଛେଁ କି ଆମେ କେନ୍ତେ ସବୁ କରିପାର୍ମା ଥ୍ରେଡ଼ିଂଟା କହିକରି। ତ ମୁଇଁ ପ୍ରାୟ ଥ୍ରେଡ଼ିଂ କରେଁ, ତ ମତେ ଅସୁବିଧା ହଉଥିଲା କରବାରେ ଲକଡାଉନଟାରେ, ଆଉ ସେଫ୍ଟି ବି ନି ଲାଗୁଥିଲା। ସେଠି ଇନଫେକ୍ସନ୍ ହେବାର ବେଶୀ ଚାନ୍ସେସ୍ ଥାଏ ପାଟିରେ କାମୁଡ଼ିକି କଲେ। ତ ନର୍ମାଲ୍ ଦିନରେ ବି ଆମେ ଏଇଟା ହିଁ ଏଇପରି ହିଁ କରିପାର୍ମା, କାହିଁକିନା ପାଟିରେ କାମୁଡ଼ି କରି କଲେ ସେଠି ଯେନ୍ ଥ୍ରେଡ଼ଟା ଥାଏ ନା, ସେଠି ଆମର୍ ମୁହଁର ଯେନ୍ ଟିକେ ଛେପ ଲାଗିକରି ଫେସ୍ରେ ବି ଇନଫେକ୍ସନ୍ର ହେବାର ଚାନ୍ସେସ୍ ଥାଏ। ତ ଆମେ ଏଇଟା ଖାଲି ଲକଡାଉନରେ ହିଁ ନି, ସବୁଦିନ ଲାଗି ଆମେ ଏଇପରି ଭାବରେ ଯଦି ପ୍ରାକ୍ଟିସ୍ କର୍ମା, ଯିଏ ଯଦି ଡେଲି ଥ୍ରେଡ଼ିଂ କରୁଛି, ସବୁବେଳେ ଥ୍ରେଡ଼ିଂ କରୁଛି, ତ ତାକେ ପ୍ରାକ୍ଟିସ୍ କରିକି ବି ନି ଲାଗେ, ହେଲା। ସେ ଥରକରେ ହିଁ ଖାଲି ସୂତା ଗୁଡ଼େଇବାଟା ଜାନିଦେଲେ ସେ ଥରକରେ ହିଁ ଥ୍ରେଡ଼ିଂ କରିଦେବା। ତ ଏଟା ମୁଇଁ ବି ଥରକରେ ହିଁ କରିଛେଁ, କିଛି ମୁକେ ପ୍ରାକ୍ଟିସ୍ କରିକି ନି ପଡ଼ି। ତ ଯିଏ ସବୁବେଳେ ଥ୍ରେଡ଼ିଂ କରୁଛନ୍, ସିଏ ଏଟା ଯଦି ଦେଖମେ, ତାଙ୍କେ ବହୁତ ଇଜିଲି ସେମାନେ କରି ପାରମେ, କିଛି ପ୍ରାକ୍ଟିସ୍ ବି କରିକି ନି ପଡ଼େ ତାଙ୍କେ। ଜଷ୍ଟ ଖାଲି ହାତଟାକେ ଏନ୍ତେ ବୁଲାବାର ଅଛି, ଖୋଲବାର ଅଛି, ଏ ହାତଟା ଥରେ ଖୋଲିକି ଅଛି, ଏ ହାତଟା ଥରେ ଖୋଲିକି ଅଛି। ବହୁତ ଆସାନୀରେ ଗୁଟେ ଗୁଟେ ବାଲ୍ ବାହାରି ଯାଏ, ଆଉ ଏଟା ଏତେ ପେନ୍ ବି ନି ହୁଏ, କାହିଁକିନା ଆମେ ଯେତେବେଳେ ମୁହଁରେ କାମୁଡ଼ି କରି କରୁଁ, ତ ଥ୍ରେଡ଼ଟା ସ୍କିନ୍ରେ ପୁରା ଦବେଇ କରି କରୁଁ, ହେଲା। ଆଉ ଏଟା ଉପରେ ଉପରେ, ମାନେ ହାୱାରେ ଚାଲଲା ବାଗିର୍ ହୁଏ, ଉପରେ ଉପରେ ହୁଏ, ତ ଏଠି ଏତେ ପେନ୍ ବି ନି ହୁଏ। ସିରିୟସଲି ଥରେ ଟ୍ରାଏ କରିକି ଦେଖ, ତାପରେ ମତେ କହେବ କି ହଁ, ପେନ୍ ନି ହୁଏ କହିକରି। ମୁଇଁ ଆଗରୁ ବି ଯେତ୍କି କରୁଥିଲି ଥ୍ରେଡ଼ିଂ, ତ ସେଇ ସବୁରୁ ଏଇ ଥ୍ରେଡ଼ିଂଟାକେ ମୋର୍ ବେଶୀ ପସନ୍ଦ କଲେ, କାହିଁକିନା ଏଟା ପେନଲେସ୍ ଥ୍ରେଡ଼ିଂଟା। ପେନ୍ ଆଉ ନି ହେବା କି, ଚୁଟି ତ ବାହାରୁଛି ସ୍କିନ୍ରୁ, ତ ପେନ୍ ତ ଯେନ୍ତେ ହେଲେ ହିଁ ହେବା, କିନ୍ତୁ ଏଇ ପେନ୍ଟା ସେ ପେନ୍ଠୁ ଟିକେ କମ୍ ହୁଏ। ତ ଦେଖିପାରୁଥିବ ମୁଇଁ ଗୁଟେ ଗୁଟେ ଚୁଟି ବାହାର କରି କରି କେନ୍ତେ ସେପ୍ରେ ଆନୁଛେଁ। ଥରେ ଟ୍ରାଏ କରିକି ଦେଖ ଏଇ ଥ୍ରେଡ଼ିଂଟା, ଆଉ ତାପରେ ମତେ କମେଣ୍ଟ କରିକି କହେବ, ରିଏଲି it's good. ଦେଖ, ହେଇଗଲା ଏଟା ପୁରା ସେପ୍ରେ, ଆର୍ଚ ସେପ୍ରେ ଆସିଛି। ଉପରଟା ମୁଇଁ ଆଗରୁ କରିନେଇଛେଁ, କାହିଁକିନା ଭିଡ଼ିଓ ବହୁତ ଲମ୍ବା ହେଇଯିବା। ଉପରଟା ତ ନର୍ମାଲ୍ ହିଁ କରାଯାଏ। ତ ଏଇ ସାଇଡ଼ଟା ମୁଇଁ ଉପର ଆଉ ତଳ ଦୁଇଟା କରିକି ଦେଖଉଛେଁ। ଗ୍ରୋଥ୍ ଦେଖିପାରୁଥିବ କେନ୍ତେ ଅଛି। ତ ମୁଇଁ ଷ୍ଟାର୍ଟିଂରୁ ଗୁଟେ ଗୁଟେ ଚୁଟି ବାହାର କରିବି। ଏଟା ମୁଇଁ ପଛ ସାଇଡ଼୍ ଯାଇକି କରୁଛେଁ। ଏଟା ଆଗ ସାଇଡ଼୍ ଆଡ଼ୁ ନି ହୁଏ, ଆର ପଟଟା ଆଗ ସାଇଡ଼୍ରୁ ହୁଏ, ଆଉ ଗୁଟେଟା ପଛ ସାଇଡ଼୍ରୁ ହୁଏ। ନର୍ମାଲି ଆମେ ଯେନ୍ତେ ଥ୍ରେଡ଼ିଂ କରୁଁ, ଯିଏ କରୁଥିମେ ତ ସେ ଜାଣି ହିଁ ଯିମେ। ଆଉ ଯିଏ ଷ୍ଟାର୍ଟିଂରୁ ଶିଖିକ୍ ଚାହେମେ ତ ତାଙ୍କେ ଟିକେ ପ୍ରାକ୍ଟିସ୍ ଲାଗ୍ବା, ନିହେଲେ ଏଟା କିଛି ପ୍ରାକ୍ଟିସ୍ ନି ଲାଗେ। ଯିଏ କରୁଥିମେ ତ ସିଏ ଆରାମସେ କରିନେମେ। ଖାଲି ଏଇ ଟ୍ରିକ୍ଟା ଦେଖି ନଉତ୍ କି ମୁଇଁ କେନ୍ତେ କରୁଛେଁ। ଖାଲି ହାତ୍ ତକ ଖୋଲିକ୍ ଅଛି, ଆଉ କିଛି କରିକି ନି ନା। ଆଉ ଏଇ ଯେନ୍ ସୂତା ଫସାବାରଟା, ସେଟା ଆମକେ ପୁରା ପାଖ୍କେ ନେଇକ୍ ଅଛି। ଯେନ୍ ହାତ୍ ଆମେ ଖୋଲୁଛେଁ, ତାର୍ ପାଖ୍କେ ପୁରା ନେଇକ୍ ଅଛି। ହେଲେ ତ ଖୁଲବ ହେଲେ ସେ ମାନେ ଫସବା ଯେନ୍ ଚୁଟିଟା, ସେଟାକ ବେଶୀ ଟାନି ପାରବ ହାତଟା। ଦେଖିପାରୁଥିବ, ଏଟା ମୁଇଁ ପୁରା ପାଖ୍କେ ନଉଛେଁ। ଯେନ୍ ଆମର୍ ଗଣ୍ଠି ଯେନ୍ ପଡ଼ିଛି, ରାଉଣ୍ଡ ରାଉଣ୍ଡ ହେଇଛି, ସେଟା ମୋର୍ ପୁରା ଆଙ୍ଗୁଳି ପାଖ୍ରେ ଯାଇକରି ଅଛି। ଯଦି ଆଙ୍ଗୁଳି ପାଖରେ ନି ଥିବା ତ ଆମେ ଖୁଲମା ହେଲେ ହାତ୍ଟା କେତେ ଦୂର୍ ଖୁଲି ହେବା? ବେଶୀ ଦୂର୍ ଖୁଲି ନି ହୁଏ। ତ ସେଇଥିଲାଗି ପୁରା ଯଦି ପାଖ୍କେ ନେମା, ଏଇ ଯେନ୍ ଆମର୍ ରୋଲ୍ କରାହେଇଛି ସେଇଟା, ତ ଆମେ ଯେତ୍କି ଦୂର୍ ଖୁଲମା ସେତ୍କି ଦୂର୍ ଆମର୍ ଚୁଟିଟା ଛିଣ୍ଡି ଛିଣ୍ଡି କରି ଯିବା, ବୁଝିପାରୁଥିବ। ତ ଦେଖ, ମୁଇଁ କେନ୍ ହିସାବରେ ଏଇଟାକ କରୁଛେଁ, ଆଉ ଗୁଟେ ଗୁଟେ କରି କରି ଆରାମସେ ଚୁଟି ବାହାରୁଛି। ଆଉ ଏଇ ଥ୍ରେଡ଼ିଂରେ ଏତେ ପେନ୍ ବି ନି ହୁଏ। ଘରେ ଟ୍ରାଏ କର। ଆଉ ଏଇ ଲକଡାଉନଟାରେ ଆରାମସେ କର। ଲକଡାଉନ ନି ହେଲେ ବି ଆମେ ପରେ ବି ଏଇପରି ଭାବରେ ଆମେ ଥ୍ରେଡ଼ିଂ କରିପାରମା। ନର୍ମାଲି ସବୁଦିନରେ ହିଁ ଏଇ ଥ୍ରେଡ଼ିଂଟା କଲେ ଏଇଟା ସେଫ୍, ମାନେ ଫେସ୍ରେ ବି କିଛି ପିମ୍ପଲ୍ ଦାନା ଆସବାର ଚାନ୍ସ ବି ନି ନା। ଆଉ ଏଇ ଥ୍ରେଡ଼ିଂରେ ଏତେ କଟ୍ ବି ନି ଲାଗେ। ସେ ଥ୍ରେଡ଼ିଂରେ କଟ୍ ଲାଗେ, ଏଇଥିଲାଗି କି ଆମେ ସେଟା ସ୍କିନ୍ରେ ପୁରା ଦବେଇ କରି କରୁ ନା, ତ ସେ ଥ୍ରେଡ଼ିଂରେ ଟିକେ କଟ୍ ଲାଗବାର ଚାନ୍ସ ଥାଏ। ଏ ଥ୍ରେଡ଼ିଂରେ ଆରାମସେ କଲା ବେଳେ ଏଠି କଟ୍ ବି ନି ଲାଗେ, ଆଉ ସେଟା ପୁରା ସ୍ପିଡ଼ରେ ହୁଏ ସେ ଥ୍ରେଡ଼ିଂଟା। ଆଉ ଏଟା ଟିକେ ଧୀରେ ଧୀରେ ହେବା, କିନ୍ତୁ ଆରାମସେ ହେବା, ଏତେ ପେନ୍ ବି ନି ହୁଏ। ଏଟା ମୋର୍ ପୁରା ମୁଇଁ କରିନେଲି, ଦେଖିପାରୁଥିବ ଦୁଇଟାର ସେପ୍। ଆଉ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା, ତାହେଲେ ସବସ୍କ୍ରାଇବ୍ କରିଦେବ ଆଉ ସେୟାର କରିଦେବ। Thanks for watching.